ଜୁହାର, ଜୟ ମା ସମଲେଇ। ମୁଇଁ ଜୟନ୍ତୀ ଆପଣମାନକୁ ସ୍ୱାଗତ କରୁଛେଁ ଆପଣମାନକର ଚ୍ୟାନେଲ୍ ଜୟନ୍ତୀ ଲାଇଭ୍ ଓଡ଼ିଆ ବ୍ଲଗ୍‌କେ। ଆପଣମାନେ ଅନେକ ଗୁଡ଼ାଏ କଲାକାରମାନକର ଠାନୁ ଗୀତ୍ ଶୁନୁଛନ୍। ଆଏଜ୍ ଗୁଟେ କୁନି କଲାକାର, ଯେ କି କମ୍ ଦିନ୍ ଭିତରେ ନାଁ କମେଇ ପାରିଛନ୍। ସେ ଆମର୍ ଆଖର୍ ପାଖର୍ ଅଞ୍ଚଳର କୀର୍ତ୍ତନ କଲାକାର। ଆସୁନ୍, ତାକର୍ ନାଁ ଗାଁ ଟିକେ ଜାନ୍ମା। ତୁମର୍ ନାଁ ଗାଁ ଟିକେ କହେବ? ନମସ୍କାର, ମୁଇଁ ଶିବାନୀ ଦୀପ। ମୋର୍ ଗାଁ ହଉଛେ ବରପଦର, ପୋଷ୍ଟ ହଉଛେ ଗୋବିନ୍ଦପୁର, ଜିଲ୍ଲା ବରଗଡ଼। ତୁମର୍ ପରିବାରରେ କିଏ କିଏ ଅଛନ୍? ମା, ବାପା, ମୁଇଁ, ମୋର୍ ଦାଦା ଆଉ ମୋର୍ ବହେନ୍। ଇହାନି ଶିବାନୀ ନିନିର୍ କଣ୍ଠରୁ ଗୀତ୍ ପଦେ ଶୁନ୍ମା। କୁଞ୍ଜ ବନେ କାଏଁ ଯେ ଦୋଲୁଛ ଦୋଲି, କହ୍ନେଇ ଡାକିଛେ ଗଲ କାଏଁ ଭୁଲି। କୁଞ୍ଜ ବନେ କାଏଁ ଯେ ଦୋଲୁଛ ଦୋଲି, କହ୍ନେଇ ଡାକିଛେ ଗଲ କାଏଁ ଭୁଲି। ମତେ ମୋହନି ଲଗେଇ ହୋ, ମତେ ମୋହନି ଲଗେଇ ଘାଟି ସାନି ମାରି, ଯାହା କଲା ମୋହନ ବେନୁ ମୁଇଁ ନାଇଁ ଯାଏ ଯମୁନା, ମୁଇଁ ନାଇଁ ଯାଏ ଯମୁନା ଟିଆ ଦେଇ କରି। ନାଇଁ ତ ଆସୁଛେ କଲିଆ କାହ୍ନୁ। ଲା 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 ଲା। ଶିବାନୀ ନିନି, କେତେ ପଢୁଛ? କେନ୍ ସ୍କୁଲରେ ପଢୁଛ? ମୁଇଁ ଗୋବିନ୍ଦପୁର UGHS ସ୍କୁଲରେ ପଢୁଛେଁ, 10 ପଢୁଛେଁ। ତୁମେ କେନ୍ତା କରି ପହେଲା କୀର୍ତ୍ତନ ଜଗତ୍‌କେ ଆସ୍ଲ? ମୁଇଁ ଛୋଟ୍ ବେଲୁରେ ଗୀତ ଗାଏବାର୍ ଲାଗି ବହୁତ ପସନ୍ଦ କରୁଥିଲି, ଆଉ ଏନ୍ତା ସ୍କୁଲ ଫଙ୍କସନ୍‌ରେ ବି ଗାଉଥିଲି। ତୁମର୍ ପରିବାରରେ କେତେ ସପୋର୍ଟ କରସନ୍? କେନ୍ ମାନେ ବେଶୀ ସପୋର୍ଟ କରସନ୍? ଆମର୍ ପରିବାରରେ ସଭେ ସପୋର୍ଟ କରସନ୍, ଆଉ ମୋର୍ ଦାଦା ଟିକେ ବେଶୀ ସପୋର୍ଟ କରସନ୍। ତୁମେ ପହେଲା କେନ୍ ମଣ୍ଡଳୀନୁ କୀର୍ତ୍ତନ ନାଚିଛ? ଆମେ ପହେଲା ତୁର୍ଙ୍ଗା ମଣ୍ଡଳୀରେ ନାଚିଥିଲୁ। ଆଉ କେନ୍ତା ଲାଗୁଥିଲା? ଭଲ୍ ଲାଗୁଥିଲା, ବାକି ଟିକେ ଅଡ଼୍ ଅଡ଼୍ ଲାଗୁଥିଲା। କୀର୍ତ୍ତନ ଶିଖବାର୍ ଲାଗି, ଗାଏବାର୍ ଲାଗି ଗୁରୁଟେ କରସନ୍। ତୁମେ ଗୁରୁ କରିଛ କେଁ? ହଁ, ମୁଇଁ ଦୁଇଟା ଗୁରୁ କରିଛେଁ। ଗୁଟେ ତୁର୍ଙ୍ଗା ଦାଦା ଘରକୁ କରିଛେଁ, ସେ ତାକର୍ ନାଁ ହଉଛେ ସୁଚିତ୍ର ନାୟକ, ଆଉ ଗୁଟେ ଭେଡ଼ଙ୍ଗାନୁ କରିଛେଁ, ସେ ତାକର୍ ନାଁ ହଉଛେ ସୁରେଶ ମେହେର। ତୁମର୍ ଗୁରୁମାନେ କେନ୍ତା ଶିଖାସନ୍? କେନ୍ତା କରି ସମ୍ମାନ ଦେସ ତୁମେ? ଟିକେ କହେବ? ଆମର୍ ଗୁରୁମାନେ ଭଲ୍ ଶିଖାସନ୍, ଆଉ ମୁଇଁ ଯେବେ ଦେଖଲେ ତାହାକୁ ନମସ୍କାର କରସି। ମା ବାପା କାଣା କହେସନ୍? ମା ବାପା ବି ବହୁତ ସପୋର୍ଟ କରସନ୍ ଆଉ ମତେ ଶିଖାସନ୍ କି ଗୁରୁମାନଙ୍କୁ ସମ୍ମାନ ଦେବୁ। ଯେତେବେଲେ ତୁମେ ମଣ୍ଡଳୀ ଭିତରକେ ଢୁକସ, କୃଷ୍ଣ ଭଗବାନଙ୍କର୍ ନାଁ ଧରବାର୍ ଲାଗି କେନ୍ତା ଲାଗ୍ସି? ବହୁତ ଭଲ୍ ଲାଗ୍ସି। କୃଷ୍ଣର୍ ନାମ୍ ତ ସଭେ ଧରୁଛନ୍, ବାକି ମଣ୍ଡଳୀକେ ଗଲା ବେଲାକେ ମତେ ବହୁତ ଭଲ୍ ଲାଗ୍ସି। ଶିବାନୀ ନିନି, କୀର୍ତ୍ତନ ଶିଖବାର୍‌ଟା କେତେ ବରଷ୍ ହେଲାନ? 8 ମାସ୍ ହଉଛେ। ଏତ୍‌କି କମ୍ ଦିନ୍ ଭିତରେ ତୁମେ କୀର୍ତ୍ତନ ଶିଖବାର୍‌ଟା ବହୁତ ବଡ଼୍ ଜିନିଷ୍‌ଟେ। ହରି ନାମ୍ ଧରବାର୍‌ଟା କେତେ ମିଠା? ବହୁତ ମିଠା ଏ। ଇ କଳା ସମକୁ ନାଇଁ ମିଲିଥାଏ, ଆଉ ଯାହାକେ ବି ମିଲିଥିସି, ବହୁତ ଭଲ୍ କଥା ଏ। ବହୁତ ଭଲ୍ ଲାଗ୍ସି ନାମ୍ ଧରବାର୍‌କେ? ହଁ, ବହୁତ ଭଲ୍ ଲାଗ୍ସି। ତୁମେ ବୈଠକି କରିଛ କେଁ? ଦର୍ଶକମାନେ କେନ୍ ଗୀତ୍‌କେ ବେଶୀ କରି ପସନ୍ଦ କରସନ୍? ହଁ, ଆମେ ବୈଠକି କରିଛୁଁ, ଆଉ ଦର୍ଶକମାନେ ଆମର୍ ସବୁଥିରୁ ଭଲ୍ ଗୀତ୍ ଶ୍ରୀରାମ ବୋଲନ୍ତି ଧୀରେ ଧୀରେ, ଯେନ୍ଟା କି ତେରି ଚୁନରିଆ ଦିଲ୍ ଲେ ଗଇ ସୁରେ, ସେଟାକେ ବହୁତ ପସନ୍ଦ କରସନ୍। ପଦେ ଶୁନ, ଆମର୍ ଦର୍ଶକମାନେ ଅଟକିଛନ୍ ତୁମର୍ କଣ୍ଠରୁ ଶୁନବାର୍ ଲାଗି। ଶ୍ରୀରାମ ଧୀରେ ଧୀରେ। ଆହେ ହନୁମାନ, ଲଙ୍କାକୁ ଯିବ, ସତୀ ଜାନକୀର ଠାବ କରିବ। ହୋ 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 ହୋ, ଲା ଲା ଲା। ହୋ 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 ହୋ, ଲା ଲା ଲା। ତୁମେ ତୁମର୍ ଗାଁର ନାମ୍ କମେଇ କରି ଆସୁଛ। ତୁମର୍ ଗାଁନୁ, ତୁମର୍ କୀର୍ତ୍ତନ ପାର୍ଟିନୁ କେତେ ସମ୍ମାନ ମିଲସି? ବହୁତ ସମ୍ମାନ ମିଲସି ଆଉ ବହୁତ ସପୋର୍ଟ ବି ମିଲସି। ଆଉ ମୁଇଁ ଇହାଦେ ଯେନ୍ ଜାଗାନୁ ବି ଅଛେଁ, ସବୁ ଇ ପାର୍ଟିର୍ ଲାଗି, ଇ ଗାଁ ଲୁକର୍ ଲାଗି। ଏମାନେ ସପୋର୍ଟ ନାଇଁ କରିଥିଲେ କିଛି ବି ନାଇଁ ହେଇପାରିଥିତା। ଆଉ ମୁଇଁ ଯେତେବେଲେ ଗାଉଥିଲି, ସଭେ ମତେ ଶିଖଉଥିଲେ, ଇନୁ ଏନ୍ତା କରବୁ ବୋଲିକରି। ଆଉ ହେଥିର୍ ଲାଗି ହିଁ ମୁଇଁ ଇନୁ ପହଞ୍ଚି ପାରିଛେଁ। ଚାଲୁନ୍, ଶିବାନୀ ନନି ମଧୁବରା କଣ୍ଠରୁ ନୂଆ ନାମ୍ ସୁର୍ଟେ ଶୁନ୍ମା। ଆମର୍ ଇ ଅଞ୍ଚଲ୍ନୁ ପାଖେ ପାଖେ କେହନିନୁ ମୁଇଁ ନାଇଁ ଶୁନିଥେଇ, ଏଜ୍ ପହେଲା ଶୁନ୍ମା। ଶ୍ରୀକୃଷ୍ଣ ଚୈତନ୍ୟ ପ୍ରଭୁ ନିତ୍ୟାନନ୍ଦ, ହରେ କୃଷ୍ଣ ହରେ ରାମ, ଶ୍ରୀ ରାଧେ ଗୋବିନ୍ଦ, ଶ୍ରୀକୃଷ୍ଣ ଚୈତନ୍ୟ ପ୍ରଭୁ ନିତ୍ୟାନନ୍ଦ, ହରେ କୃଷ୍ଣ ହରେ ରାମ, ଶ୍ରୀ ରାଧେ ଗୋବିନ୍ଦ। ଶ୍ରୀକୃଷ୍ଣ ଚୈତନ୍ୟ ପ୍ରଭୁ ନିତ୍ୟାନନ୍ଦ, ହରେ କୃଷ୍ଣ ହରେ ରାମ, ଶ୍ରୀ ରାଧେ ଗୋବିନ୍ଦ। ଶ୍ରୀକୃଷ୍ଣ ଚୈତନ୍ୟ ପ୍ରଭୁ ନିତ୍ୟାନନ୍ଦ, ହରେ କୃଷ୍ଣ ହରେ ରାମ, ଶ୍ରୀ ରାଧେ ଗୋବିନ୍ଦ। ଶ୍ରୀକୃଷ୍ଣ ଚୈତନ୍ୟ ପ୍ରଭୁ ନିତ୍ୟାନନ୍ଦ, ହରେ କୃଷ୍ଣ ହରେ ରାମ, ଶ୍ରୀ ରାଧେ ଗୋବିନ୍ଦ।